ପଣ୍ଡା ବାବୁ। ଆଜ୍ଞା। ବେଣୁ ଆମକୁ କାହିଁ ପାଇଁ ଡାକିଛୁ ହୋ? ପଚାରି ଦମା। ପଚାରି ଦେଖ ତ। ହଁ, ବେଣୁ। ଆଜ୍ଞା। ଇ ମିଟିଂଟା ଯେନ୍ ଆମକୁ ଡାକଲୁ, କାଏଁଥି ଲାଗି ଡାକିଛୁ? ଆଜ୍ଞା, ଜୁହାର। ଜୁହାର, ଜୁହାର। ଆଜ୍ଞା, ଆମେ ହେଲୁ ଗୁତି କମିଆ ଲୋକ୍। ସକାଲନୁ ବେଲବୁଡ଼ା ତକ୍ ଖଟମୁ, ଦୁଇ ପଇସା କମାମୁ। ଖଟିକିରି ଆସମୁ, ମୁଠେ ଖାଏମୁ, ଆର୍ ରାତି ଶାନ୍ତିଥି ଶୁଇମୁ। ଇଟା ଆମେ ଜାନୁ ଆଜ୍ଞା। ଲେକିନ୍ ଇ ମୋର୍ ଯେନ୍ ମାଇଝି ଅଛେ ଆଜ୍ଞା, ସବୁଦିନ ଝଗଡ଼ା। ସବୁଦିନ ମାସେଥି 60 ଥର ଝଗଡ଼ା କରୁଛେ। ଆରେ ବାବୁ, ସବୁ ଘରେ ଇ ଧନ୍ଦାଟେ ଚାଲୁଥିସି। ତ ତୋର୍ ଘରେ ଇଟା ବି ଚାଲଲା, କାଣା ଅସୁବିଧାଟା ହେଲା କହ? ଲାଗିଥିସି ଯେ ଆଜ୍ଞା, ମାନେ ଇଟା ସୀମା ବାହାରେ ହେଇଯାଉଛେ କି ନି? ଓହୋ, ସେଟା ତ ସମସ୍ତଙ୍କ ଘରେ ହୁଏ ବୋ, ଏଥିରେ କୋଉ ନୂଆ କଥାଟା ଯେ? ହେନ୍ତା ନୁହେନି ଆଜ୍ଞା, ସବୁଦିନ ଝଗଡ଼ା ଲାଗବାଟା ଠିକ୍ ନୁହେନି। ବେଲେ ହେଥିର୍ ଲାଗି ମୁଇଁ ତାର୍ ବିଚାର କର କହିକିରି ଆଇଛେଁ। ମୁଇଁ ମାଇଝିକେ ନି ରଖେଁ, ମୁଇଁ ଛାଡ଼ପତର ଦେବି। ତୁଇ କାଣା ମତେ ଛାଡ଼ପତର ଦେବୁ ରେ? ମୁଇଁ ତତେ ଛାଡ଼ପତର ଦେମି। ତୁଇ କାଣା କଥା ଲାଗୁଛୁ ରେ? ନି, ନି, ତୁଇ କାଣା କଥା ଲାଗୁଛୁ? ତୋର୍ ସାଙ୍ଗେ ନାଇଁ ଆଜ୍ଞା, ମୁଇଁ ତାର୍ ସାଙ୍ଗେ ରହି ନାଇଁ ପାରେ। ବେଲେ କାଣା କର୍ମା କହ? କାଣା ଆଜ୍ଞା, ମୁଇଁ ଛାଡ଼ପତର ଦେବି, ମୁଇଁ ନି ରଖେଁ ତାକେ। ଓହୋ, ଟିକେ ଚୁପ୍ ରହ ବେଣୁ। ପହେଲା ତୋର୍ ସାଙ୍ଗେ ନି ରହେ। ମୁଇଁ ରଖଲେ କାନା ତୁଇ ମୋର୍ ନେ ରହେବୁ ରେ? କାଁ ଲାଗୁଛୁ ଯେ? ଇଏ ଏକଲା କାମ କବାର୍ କରୁଛେ, ମୁଇଁ ନାଇଁ କରବାର୍? ମୁଇଁ ବି ତ ଘର୍ ଯାକର୍ କାମ କରମି, ରନ୍ଧା ବଢ଼ା କରମି, ଘର୍ ଦୁଆର୍ ସଫା ସୁତରା କରମି, ଛୁଆ ପିଲା ସଙ୍ଖିଲମି, ତାକେ ଖାଇବା ପିବାକେ ଦେମି, ସବୁ ତ କରୁଛେଁ। ଆର୍ ରାତିରେ 10-11 ବଜେକେ ପକେଇ ଦେବା ଟିକେ, ଆର୍ ଆଏବା ଯେନ୍ ମାଡ଼ ଆଜ୍ଞା, ପଚରଉନ୍, ପଚରଉନ୍, ଇତାକେ ପଚରଉନ୍। ହଁ ବାବୁ, ମୋର୍ ଭେନେ ପିଇକରି ଆସି ମୋର୍ ଧୁମ୍ ପିଟସି, ଉଣ୍ଡେ ଉଣ୍ଡେ ପିଟସି। ମୁଇଁ ଦୁଇ ଆଖି ଦେଖୁସି ଆଜ୍ଞା, ମତେ ଗୁଲଗୁଲା ଲାଗ୍ସି, ମାନେ ନାଇଁ, ଯେତେ ପିଇଥିବା ଆଉ ଧୁମ୍ ପିଟୁଥିସି। ବସ୍, ବସ୍। ତୋର୍ ମୁହଁକେ ବନ୍ଦ କର, ତୁଇ ବି ତୋର୍ ମୁହଁକେ ବନ୍ଦ କର। ଇଗୁରା ଚଲନ୍ ଲାଗି ବୋଲିକିରି ମୁଇଁ ହେନ୍ତା କରୁଛେଁ ଆଜ୍ଞା, ବୁଝଲେ? ମୋବାଇଲଥି ପଇସା ଭରୁଛେ, ହଁ, ମୋବାଇଲ, ମୋବାଇଲ। 6000 ଟଙ୍କା ଦେଇକିରି ମୋବାଇଲ ଘିନିଛେ। 6000 ଟଙ୍କାଥି 2 ଏକର ଜମିନ ହେଇଯିବା ରେ। ଯେ କାଁ ହେଇଗଲା? ଯେ କାଁ ହେଇଗଲା? ମୋବାଇଲଟା କାଣା ଅସୁବିଧା? ଆଜ୍ଞା, ମୁଇଁ ଦିନେଥି 40-50 ଟଙ୍କା କମଉଛେଁ। ବେଲବୁଡ଼ା ଘରକେ ଢୁକବି କି 20 ଟଙ୍କା ଦେ। କାଁ କରବୁ ରେ? ହେଥି ପଇସା ଭରବା। ତୋର୍ ବୁଆ ଦିନ ମୋବାଇଲ ଧରିଥିଲୁ? ତ କାଁ ହେଇଗଲା ସେନୁ? ଇ ମୋବାଇଲ ଲାଗି ତ ମୋର୍ ଘରର୍ ସବୁ ଖବର ମୁଇଁ ପାଇ ପାରୁଛେଁ। ହଁ, ସବୁ ଯାକର ଖବର ପାଉଛୁ। ହେଟା 4 ମାସେ ଥରେ, ବୁଝଲୁ? ହେତ୍କି ବେଲ ତକ୍ 800 ସରି ଯାଇଥିସି ନ। ଶୁନ୍ ତ। ହଁ। କାଣା ଫଇସଲା କର୍ମା ସେଟା କହିଦେ, କହେବୁ, ଅସୁବିଧାଟା କାଣା କହେବୁ ବେଲେ ସିନା ଫଇସଲାଟା କର୍ମା। ତାର୍ ଚଲନ୍ ଗିରାକେ ଶୁନୁ ତ ଆଜ୍ଞା, ତାର୍ ଚଲନ୍ ଗିରାକେ ଶୁନୁ। ଆରେ ଶୁନୁ। ରାତିର୍, ଶୁନୁ, ଶୁନୁ ମୋର୍ କଥା ଆଜ୍ଞା। ରାତିର୍ 2 ବଜେ ବୈରାଗୀ ଫୋନ କରୁଛେ ତାକେ। ତ ହେ ରାତିର୍ 2 ବଜେ କଥା ହଉଥିଲି ଯେ ତୁଇ କାଣା ଶୁନିଛୁ? ଶୁନିଛୁ କାଏଁ? ଚେତି ଗଲେ ବେଲେ ଆଜ୍ଞା, କାହାର ଫୋନ କଲି ବେଲେ କେ ଜାନେ କହିକିରି ଫୋନକେ ମଡ଼େଇ ଦେଲା। ହେଁ? ଆର୍ ହେଲେ ସବୁଦିନ ଆଜ୍ଞା, ସବୁଦିନ ମାସେଥି 60 ଥର ଫୋନ କରବାର କାଏଁ ଦରକାର? ରାତିର୍ 2 ବଜେ ଜଣେ ଲୋକ୍ କାଏଁଜେ ଫୋନ କରବା? ହେଁ? ବୈରାଗୀ କାଁ ହେଲା ଯେ 10 ବଜେ ଆସବା ଆଜ୍ଞା ମୋର୍ ଘରକେ ସବୁଦିନ? ହେଁ? ତ କିଏ ଆଇଲେ ମୁଇଁ କାଣା ଘରର୍ କବାଟଟା ବନ୍ଦ କରିଦେମି? ତାକେ ଘରକେ ଢୁକି ନାଇଁ ଦିଏଁ? ଥାପି ଦେବୁ, ହେଁ? ପହ ପହନୁ ଆଜ୍ଞା, ପହ ପହନୁ ଇ କାଠି ରେଗଡୁଥିବା ଆର୍ ନରୋତ୍ତମ ସଙ୍ଗେ ଗପୁଛେ। ସବୁଦିନ ମାସେଥି 60 ଥର। ସବୁଦିନ ବେଲବୁଡ଼ା 7 ବଜେ ସୁବ୍ରତ ଆଉଛେ। ହେଁ? ତ ମୁଇଁ କାଁ କରମି? ଶୁନ୍ ବେ, ବିସ୍ପ ହେଦିନ ମତେ କାଣା କହେଲା ଜାନିଛନ୍? ନା ବୋ, ଏ ଦାଦା, ଆଉ ତୁଇ ଗାଁ ଯିବାର ଅଛେ ପରେ, କେନ୍ତା ନି ଗଲୁ? ମୁଇଁ ଗାଁ ଗଲି ନି ଗଲି, ତାର୍ ବୁଆର କାଏଁ ଗଲା? ଯେ ପଚରାଲା ଯା ତାକେ ପଚରାବୁ, ଇ ମୋର୍ ନ ଆସିକରି କାଁ କରି ଉଚକି ହଉଛୁ? ହେଁ, କଥା ଲାଗୁଛେ। ଯେ ଶୁନ୍ ତ, ଅସୁବିଧାଟା କାଣା, କେନ୍ତି ଲାଗି? ଅସୁବିଧା କାଣା ଆଜ୍ଞା? ଆମେ କବାର ଲୋକ୍ ଆଉଁ। ଶାଢ଼ୀ, ଏବେ 600 ଟଙ୍କିଆ ଶାଢ଼ୀ ପିନ୍ଧଛେ, କିଏ ଦେଇଛେ? ହେ ମୁକୁନ୍ଦ ଦେଇଛେ। ମୁକୁନ୍ଦ ଦେଇଛେ ବେଲେ ପିନ୍ଧଛେ। ଇଏ ଖାଲି ନାହେଲା କଥା କହୁଛେ, କିଛି ତାର୍ ମତଲବ ନାଇଁ ନ, କିଛି ନାଇଁ। ଇ ଏନ୍ତା କଚର କଚର କରୁଛେ, ପିଉଛେ, ଖାଉଛେ, ମୁଇଁ ତାନ ନାଇଁ ରହେ ବେଲେ ନାଇଁ ରହେ। ଆରେ ନାଇଁ ରହେ ବୋଲଛୁ ତୁଇ, ସେ ନାଇଁ ରଖେ ବୋଲୁଛେ, କିନ୍ତୁ କାଏଁଥି ଲାଗି ନାଇଁ ରହ ଯେ ଦୁଇ ଜଣ, ସେଟା କହେବ ବେଲେ ସିନେ। ହେଟା ତାକେ ପଚରଉନ ଆଜ୍ଞା, ତାକେ ପଚରଉନ। ମୋର୍ କଥା ଶୁନୁ ଆଜ୍ଞା, ମତେ ଗୁଟେ ଜିନିଷ କହୁନ୍, ଆମ୍ ଗଛ୍ ଜଗାଲେ କାଣା ଫଲସି? ଆମ୍ ଫଲସି। ଆମ୍ ଫଲସି? ହଁ। ତେତେଲ ଗଛ୍ ଜଗାଲେ କାଣା ଫଲସି? ତେତେଲ ଫଲସି। ତେତେଲ ଫଲସି। ହଁ। ଲିମ୍ ଗଛ୍ ଜଗାଲେ କାଣା ଫଲସି? ଲିମ୍ ଫଲସି। ହେଲା ଆଜ୍ଞା? ହଁ। ହଁ। ଶୁନୁଛନ୍, ଜାନୁଛନ୍ ତ? ହଁ। ଆମ୍ ଗଛ୍ ଜଗାଲି ଆମ୍ ଫଲଲା। ହଁ। ଲିମ୍ ଗଛ୍ ଜଗାଲି ଲିମ୍ ଫଲଲା। ହଁ। ତେତେଲ ଗଛ୍ ଜଗାଲି ତେତେଲ ଫଲଲା। ହଁ। ଲେକିନ୍ ମୁଇଁ ହେଲି ଆଜ୍ଞା ସମ୍ବଲପୁରିଆ ଲୋକ୍। ମୋର୍ ମାଝିଟା ସମ୍ବଲପୁରିଆନ୍ ମାଝି ଏ, ଲେକିନ୍ ହମର୍ ମାଡ୍ରାସି ଛୁଆ କେନ୍ତା ହେଲା?